ଜୁହାର ଦର୍ଶକ ବନ୍ଧୁ। ଗତକାଲି ରାତି 10 ମାଇଲ ଛକ୍ ଡେଲି ମାର୍କେଟ ଯେନ୍ ବସୁଛେ କେନପାଲିର ସୀମାରେ, ବଜାର ଭିତରେ ଗୁଟେ ଲୋମହର୍ଷଣକାରୀ ଘଟଣା ଘଟି ଯାଇଛେ। ଗୁଟେ ମର୍ଡର ହେଇଛେ ଯେ ହୃଦୟ ବିଦାରକ ଦୃଶ୍ୟର ମର୍ଡର ହେଇଛେ ଆଜ୍ଞା। ଯେ ମୃତକ ବ୍ୟକ୍ତି ହଉଛନ୍ ଅଜିତ ବାଗ। ମନେ ରଖୁନ୍, ଯେ ମରିଛନ୍ ମୃତକ ବ୍ୟକ୍ତିର ନାଁ ହଉଛେ ଅଜିତ ବାଗ, ବୟସ ହଉଛେ 25 ବର୍ଷ, ଛୁରିଆପାଲି ଗ୍ରାମ ପଞ୍ଚାୟତର ଗୋବିନ୍ଦପୁର ଗାଁର। ସେହି ଯାତ୍ରାରେ ଇତାକୁ ଡାକି କରି ସିଧାସଳଖ ପ୍ରତ୍ୟକ୍ଷଦର୍ଶୀ ମାନଙ୍କର ବୟାନ ଆପଣମାନେ ଶୁନିନଉନ୍ ଯେ ଘଟଣା ଦୁର୍ଘଟଣା ତ କାଲକେ କାଣା କେନ୍ ଏଙ୍ଗଲକେ ଯାଉଛେ, ସେଟା ପୋଲିସ ସ୍ପଷ୍ଟ କରବେ। କିନ୍ତୁ ଯେନ୍ ପିଲାମାନେ ଦେଖିଛନ୍ ମର୍ଡର କରବାରଟା, ଇତାକୁ ମାରି ପିଟି କରି ଭଗେଇଛନ୍, ସେହି ପିଲାମାନଙ୍କର ବୟାନ ଶୁନିନଉନ୍ ଯେ ସତ୍ୟାସତ୍ୟ ଘଟଣାଟା କାଣେ। ପୋଲିସ ଆଜ୍ଞା ମାନଙ୍କର ସାଙ୍ଗେ ଆମେ ଯୋଗାଯୋଗ କଲୁ। ଘଟଣାସ୍ଥଳକେ ଆସିଥିଲେ ବରଗଡ଼ ଏସଡିପିଓ, ବରଗଡ଼ ଟାଉନ, ବରଗଡ଼ ସଦର ଥାନାର ଆଇଆଇସି, ସହେଲା ଥାନା ଆଇଆଇସି, ସବକର ସାଙ୍ଗେ ଅଫ୍ କ୍ୟାମେରା ଆମେ କଥା ହେଇଛୁ। ପୋଲିସ ସମ୍ପୂର୍ଣ୍ଣ ଭାବରେ ଯେନ୍ ମାନେ ଏଇଥୁ ଘଟଣାରେ ସଂଶ୍ଳିଷ୍ଟ ଅଛନ୍, ସମକୁ ଆରେଷ୍ଟ କରାଯିବା। ଆର୍ ଆଗକେ ଯେନ୍ଟା ବି ସତ୍ୟାସତ୍ୟ ରହେବା, ଆପଣମାନଙ୍କୁ ଅପଡେଟ କରାଯିବା ବୋଲିକରି ଜବାବ ଦେଇଛନ୍ ଆମର ସଦର ଥାନାର ଆଇଆଇସି। ସାଇଣ୍ଟିଫିକ ଟିମ୍ ଆସିକରି ତଦନ୍ତ କରୁଛନ୍। ବର୍ତ୍ତମାନ ତକ୍ ଆଜିର ଦିନର ଏତ୍କି ବେଲ ତକ୍ 1 ବଜେ ତକ୍ ତଦନ୍ତ ଚାଲିଛେ। ତେଲ୍ କେନ୍ ଚକୁ ବ୍ୟବହାର ହେଇଛେ, କେନ୍ତା ଘେସରେଇ ଘେସରେଇ ବୁଲେଇ ବୁଲେଇ ପିଟିଛନ୍, ସବୁଆଡେ ରକତ ପଡିଛେ। ଆପଣମାନେ ପୁରା ପୁରା ନିଜର ଆଖି ଦେଖିନୁନ୍ ଯେ କେଁଥିର୍ ଲାଗି ମର୍ଡର ବୋଲି ପଚରାଲେ ପ୍ରତ୍ୟକ୍ଷଦର୍ଶୀ ଲୋକ ଯେନ୍ ମାନେ ଇ ଅଜିତ ବାଗ ବାବୁର ସାଙ୍ଗେ ସାଙ୍ଗ ବାଟ ହଉଥିଲେ, ସେମାନେ କହୁଛନ୍ ଯେ ଲଭ୍ ଚକ୍କର ଲାଗି ଆଏ ବୋଲିକରି। ଆରୁ ଇ ଜାଗାରେ ପୋଲିସ ମାତ୍ର ଜଣେକେ ଆରେଷ୍ଟ କରିଛେ, କେନପାଲି ଗାଁର ଦେବାନନ୍ଦ କରି ଗୁଟେ ବ୍ୟକ୍ତିକେ ଆରେଷ୍ଟ କରିଛେ ଆଜ୍ଞା। ବାକି ଲୋକ ଘଟଣାରେ 30ରୁ 50 ଲୋକର ସମ୍ପୃକ୍ତି ଥିବାର ସିଧାସଳଖ ପ୍ରତ୍ୟକ୍ଷଦର୍ଶୀ ମାନେ କହୁଛନ୍। ମାରି ନେଇକରି କେନପାଲି ବରଗଡ଼ ଏରିଆର ଆର ରୋଡ ଆରୁ ସହେଲା ଏରିଆର ରୋଡ ଯେନ୍ ଅଛେ, ଡିଭାଇଡର ଉପରେ ପକେଇ ନେଇଛନ୍। ଯେନ୍ଟା କି ଯାତ୍ରା ଦେଖଲା ଲୋକ, ମା ମାଉସୀ ମାନେ, ପିଲାମାନେ ସମସ୍ତେ ମଦ ପିଇକରି ପଡିଛେ ବୋଲିକରି ଜଣେକେ ସନ୍ଦେହ କରୁଥିଲେ। 12 ବଜେ ପୋଲିସ ଆଇଛେ ଆର୍ ସେଇ ଡେଡ ବଡିକେ ପୋଷ୍ଟମର୍ଟମ ରିପୋର୍ଟ ପରେ କେନ୍ଥିର୍ ଲାଗି ମର୍ଡର ହେଲା, ସବୁ ଏଙ୍ଗଲର କଥା ଆମେ ପୋଲିସକେ ପଚରେଇ କରି ଆପଣମାନଙ୍କର ସାମ୍ନାରେ ସତ୍ୟାସତ୍ୟ ରଖମୁ। ଭିଡିଓକେ ଶେଷ ତକ୍ ଦେଖୁନ୍, ବୟାନ ଦେଖୁନ୍, ଜାଗା ଦେଖୁନ୍, କେନ୍ ପ୍ରକାର ଚକୁ ବ୍ୟବହାର ହେଇଛେ ଆର୍ ବ୍ୟକ୍ତିର ଫଟୋ ବି ଦେଖିନଉନ୍ ଆଜ୍ଞା। ଭିଡିଓକେ ଦୟା କରି ବନି କରି ରହୁନ୍ ଆର୍ ଆମର ଉପରେ ଆପଣମାନଙ୍କର ସମର୍ଥନଟେ ରଖୁନ୍ ଆଜ୍ଞା। ଜୟ ଶ୍ରୀରାମ। ପ୍ରକୃତ ତଥ୍ୟଟା ଲେବଡ଼ିନ ମୋର୍ ଭଞ୍ଜା ବଲମି ଅଜିତ ବାଗକେ। ଯେ ମରିଛନ୍। ଯେ ମରିଛନ୍। ସେ ଅଜିତ ଭାଇ ଆମର ଇନକେ ଭଞ୍ଜା ଇନକେ ହେଇଥିଲେ, ଏନକେ ଆମର 10 ମାଇଲ ଯାତ୍ରା ଦେଖି ଭାଇମାନଙ୍କର ସାଙ୍ଗେ ସମସ୍ତଙ୍କ ସାଙ୍ଗେ ହେଇଥିଲେ ଏମାନଙ୍କର ସାଙ୍ଗେ। ଯେତେବେଳେ ଖବର ଏମାନେ ପାଇଲେ ଏନ୍ତା ଏନ୍ତା ପିଲାମାନେ ଆଇଲେ ଇନକେ, ପ୍ରାୟ 20ଟା, 40 ଜଣ ଏନ୍ତା ଆସିକରି ପିଟୁଥିଲେ। ତାପରେ ଛଣାଲେ, ତାକୁ ବି ପିଟିଲେ। ଆଉ ଗୋଟେ ଆମର ଅଛନ୍ ମହାଦେବ ବୋଲିକରି ପିଲାଟେ ଅଛନ୍, ସେଟାକେ ବାନ୍ଧି କରି ନେଇଗଲେ। ଆଉ ଗାଡ଼ି ବି ନେଇଥିଲେ, ଗାଡ଼ି ଆଣିକରି ପଛରେ ରଖିଛନ୍ ଇଟା। ସେମାନେ କହୁଛନ୍ ପିଲାମାନେ ଗାଡ଼ି ପଛରେ ରଖିଛନ୍ ଦାଦା, ଏନ୍ତା ଏନ୍ତା ପଛରେ ରଖିଛନ୍ ଇଟା। ଆଉ ସେଟାକେ ଦୁର୍ଘଟଣା ପିଟିଛନ୍, ସେଟା କ୍ଲବରେ ବାନ୍ଧି କରି। ଗାଁକେ ନେଇକରି କ୍ଲବରେ ବାନ୍ଧିକରି ପିଟିଛନ୍। ପିଟିଛନ୍। ତ ଏଥିରେ ଭାଇମାନେ କହୁଛନ୍ ଗୁଟେ ଗ୍ରୁପ ସାମିଲ ଅଛେ 15-20 ଜଣ। ହଁ। ଆଉ ମ୍ୟାଟରଟା ଲଭ୍ ମ୍ୟାଟର ବୋଲିକରି କହୁଛନ୍। ହଁ, ଲଭ୍ ମ୍ୟାଟର ବୋଲି ସେଟା ଟୁକେଲର କକା ବୋଲି ବୋଲୁଛନ୍, ସେ ଦେବାନନ୍ଦ ଭୋଇ ବୋଲି କହୁଛନ୍ ସେଟାକେ। ତାର ନାଁ ଜଣା ପଡୁଛେ ଦେବାନନ୍ଦ ଭୋଇ, କେନପାଲିର ବୋଲୁଛନ୍ ତାର କକା। ସେ ସଚେତନ କରିଥିଲା କି ସବୁ ପିଲାମାନେ ଆସିଲେ ଆଉ ବ୍ୟାଟନ ଧରିକି ଆସିଲେ ଆଉ ମାରପିଟ ଷ୍ଟାର୍ଟ କଲେ। ପୋଲିସ ଆପଣମାନଙ୍କୁ କାଣା ଜବାବ ଦେଇଛନ୍ ଇହାଦେ? ପୋଲିସ ଜବାବ ଦେଇଛନ୍ ଆମକୁ କି ଆସାମୀକେ ଆମେ ଧରିଛୁ, ଆଉ ବି ଯେନ୍ ଯେନ୍ ଆସାମୀ ମାନେ ଅଛନ୍ ସମସ୍ତଙ୍କୁ ଧରମୁ ବୋଲି ଆମକୁ କହିଛନ୍। ଆଉ ଯଦି ବା ସମସ୍ତଙ୍କୁ ନାଇଁ ଧରଲେ, ସମସ୍ତେ ସେଠି ଏଇ ମର୍ଡର ବାଲେ ସବୁ ସାମିଲ ଅଛନ୍, ଯେନ୍ 20 ଜଣ ଥିଲେ, ସମସ୍ତେ ସମସ୍ତଙ୍କୁ ଧରୁନ୍। ଆଉ ଯଦି ସମସ୍ତଙ୍କୁ ନାଇଁ ଧରଲେ ଆମେ ରାସ୍ତା ରୋକ ଜାମ କରମୁ, ଏଇଟା ସବୁ ସିଜ୍ କରମୁ ଏଇଟା। 10 ମାଇଲ ଛକେ, 10 ମାଇଲ ଛକେ ଗୁଟେ ମର୍ଡର ହେଇଛେ ଆଜ୍ଞା। ଆର୍ ପ୍ରତ୍ୟକ୍ଷଦର୍ଶୀ ଯେନ୍ ଆଜ୍ଞା ମାନେ ଅଛନ୍, ତାକର ମୁହଁନୁ ଦୁଇ ପଦ ଶୁନି ନେମା। ଭାଇ, କାଣା ହେଇଛେ ଆକ୍ଚୁଆଲ ଘଟଣାଟା, କାଣା ହେଇଛେ? ଘଟଣାଟା ଆଜ୍ଞା, ଆମେ ଆସିଥିଲୁ ଯାତ୍ରା ଦେଖି। କେନ୍‌କେ? 10 ମାଇଲ କାଳୀ ପୂଜା। ହଁ। ଦୁଇ ତିନି ଜଣ ସେ ଭଞ୍ଜା ଘରକୁ ଡାକିକରି ଆନଲେ ଏ ଆମର ମାର୍କେଟକେ। ଯେ ମରିଛନ୍? ହଁ, ଯେ ଡେଡ୍ ହେଇଯାଇଛନ୍। ତାକର ନାଁ କାଣା? ଅଜିତ ବାଗ। କେନ୍ ଗାଁର? ସେ ଝାକରପାଲି, ଆମର ଗାଁରେ ଗୋବିନ୍ଦପୁରରେ ରହୁଥିଲେ ଛୋଟ ଦିନୁ। ଗୋବିନ୍ଦପୁରରେ? ହଁ, ଆଉ ଲେବଡ଼ିରେ କାମ କରୁଥିଲୁ ଆମେ, ଇଲେକ୍ଟ୍ରିକ କାମ କରୁଥିଲୁ। ତମେ ବି ତାକର ସାଙ୍ଗେ ଥିଲ? ହଁ, ଆମେ ବି ଥିଲୁ। ତ କାଏଲ କାଣା ହେଇଛେ ଘଟଣା? ଘଟଣା ବେଲେ ସେମାନେ ତିନ୍ ଚାର୍ ଜଣ ସେଟାକୁ ଡାକିକରି ଆନଲେ ମାର୍କେଟ ନିକେ। କେନ୍ ଇରାମ? କେନପାଲି। କାଁ କାଁ ନା ତାକର? ତାକର ନାଁ ବେଲେ ଜଣେକେ ଚିହ୍ନିଛୁ ଆଜ୍ଞା, ସେ ଦେବାନନ୍ଦ ଭୋଇ ବୋଲିକରି, ସେଟାକୁ ଚିହ୍ନିଛୁ। କେନପାଲିର? ହଁ, କେନପାଲିର। ହଁ, ହଁ, ହଁ। ଆଉ ବାକି ଲୋକକୁ ନା ଚିହ୍ନି, ଦେଖିଛୁ ଖାଲି। ଡାକି ଆନଲେ, ସେ ସାଙ୍ଗେ ତମେ ବି ଥିଲ? ଆମେ ବି ଆସଲୁ ତାକର ପଛା ପୁଛି। ବେଲେ ସେମାନେ ଏକେ ସାର୍ ଇନୁ ପିଟା ମରା ଆରମ୍ଭ କଲେ। ବେଲେ ଆମେ ଛଡ଼ାବାର୍ ଲାଗି ଯେତେବେଲେ ଆମେ ଯେନ୍ ପାଞ୍ଚ ଜଣ ଥିଲୁ, ଗଲୁ, ମାନେ ବାଇକ୍ ମାନକେ ଆସିଗଲେ 15। ସେମାନେ ଯେନ୍ ପିଟୁଥିଲେ, କେତେ ଲୋକ ହେଇକିରି ପିଟିଛନ୍? ତିନ୍ ଚାର୍ ଲୋକ ପହଲା ଥିଲେ। ଯେତେବେଲେ ଆମେ ଆସଲୁ ବେଲେ ସେମାନେ ବି ଫୋନ୍ ଫାନ୍ କରିଦେଲେ କି ସେମାନଙ୍କର ବି ଲୋକ ଆସିଗଲେ, ସବୁ ବ୍ୟାଟ୍ ଫ୍ୟାଟ୍, ହକି ବାଡ଼ି, ବେଟେନ୍, ଗେଡ଼ା ମେରା ଧରିକରି ଆସଲେ। ହଁ। ଓ ଆମକୁ ବି ପିଟା ମରା କଲେ, ଆମକୁ ବି ଖେଦି ଦେଲେ। ଓ ପାଖକେ ଆସି ବି ନା ଦେଲେ। କେନକେ ପଲାଲ ତମେ? ଆମେ, ଆମକୁ ଖେଦିଲେ ବେଲେ ଯିଏ ଯେନ୍ ଆଡ଼େ ପଲେଇ ଗଲୁ। ଆଚ୍ଛା, ଯେନ୍ ବାବୁଟା ମରିଛନ୍, ଅଜିତ ବୋଲବାଟା, ତାକୁ କେତେ ବୟସ ହଉଥିବା? 22-24 ବରଷ ହଉଥିବା। ନବଯୁବା ପିଲାଟିଆ। 24, ହଁ। କେନ୍ କାରଣରୁ ଏଟା ପୂର୍ବ ଶତ୍ରୁତା କିଛି ଥିଲା? ହଁ, ଟିକେ ନା ଆଗରୁ ବି ଥରେ ଦୁଇ ଥର ଆଟାକ୍ କରିଥିଲେ। କେନ୍ କାରଣରୁ? ଲଭ୍ ମ୍ୟାଟର ବାଇ ଟିକେ ଜଣା ପଡୁଛି। ଏଟା କଥା ହେ। ତ ତମର ଆଖିର୍ ଆଗକେ ମର୍ଡର ହେଇଛେ ନାଇଁ କେଁ? ହଁ, ଆମେ ପୁରା ଦେଖିଛୁ ଆଜ୍ଞା। ଜଣେକେ ଖାଲି ଚିହ୍ନିଛ? ଚିହ୍ନିଛୁ, ବାକି ଲୋକ ଏଇ ଘଟଣାରେ ଆର୍ 20-25 ଜଣ ବି ସଂଶ୍ଳିଷ୍ଟ ଅଛନ୍? ଅଛନ୍। 20-25 ଜଣ ଅଛନ୍? ହଁ, ପୁରା। ତମକୁ ବି ପିଟିଛନ୍? ହଁ, ଆମକୁ ବି ପିଟିଛନ୍, ପଥର ଢେକଲ ମାରିଛନ୍। ତମର ବାଇକ୍ ମାନେ ଯେନ୍ ଥିଲା, କାହିଁ ଗଲା? ବାଇକ୍ ଆଜ୍ଞା, ଏଇଟା ରାତିରେ ନେଇ ଯାଇଥିଲେ, ଆଉ ଜଣେକେ ବି ବାନ୍ଧି କରି ନେଇ ଯାଇଥିଲେ। ବାନ୍ଧି କରି? ହଁ, ତାଙ୍କ ଗାଁକୁ ନେଇ ଯାଇଥିଲେ ପୁରା। କାଣା ମାନେ ବାଡ଼ି ଠେଙ୍ଗ ତ ପିଟିଛନ୍ କି କିଛି ହତିଆର ବ୍ୟବହାର? ଜଣେ ଭୁଜାଲି ବି ଧରିଥିଲେ ଆଜ୍ଞା। ସେ ଭୁଜାଲି ମାରୁ ତ ଆମେ ବର୍ତ୍ତମାନ ନୁହେଁ ଦେଖବାର୍ ଥିଲି। ବାକି ବାଡ଼ିରେ ପିଟବାର ଆମେ ପୁରା ଦେଖିଛୁ, ବେଟେନ ସେ ବ୍ୟାଟ୍‌ରେ ପିଟିଛନ୍ ପୁରା। ଲଭ୍ ମ୍ୟାଟରକେ ନେଇକରି ଏଟା ମର୍ଡର ହେଇଛେ? ହଁ। ଆଚ୍ଛା। ତମେ ବି ଥିଲ? ହଁ। କି ତାକୁ ଛକୁ ଯେନ୍ ଡାକିକିରି ଆନଲେ ଇ ଜାଗାକେ, ସେ ଅଜିତ ଭାଇକେ, ହଁ। ସେ ଜାଗାରେ ତମେ ବି ଥିଲ? ହଁ, ସେ ଛକରେ ମୁଇଁ ଥିଲି। କେନ୍ କେନ୍ ମାନେ ଡାକି ଯାଇଥିଲେ? ସେ ତାର କାକାଟା ଡାକିଛି, କାକା କାକା ବୋଲୁଥିଲା। ସେ ଆମର ସଦାନନ୍ଦ, ଦେବାନନ୍ଦ ଭୋଇ। ସେ ଡାକି ଯାଇଥିଲେ? ହଁ, ସେ ଡାକିକି ଆଣିଛି। ଇ ଜାଗାକେ? ଇ ଜାଗାକେ ଆଣିଛି। ତମେ ତାଙ୍କର ସାଙ୍ଗେ ଡାକିକରି ଆନଲେ, ସାଙ୍ଗେ ସାଙ୍ଗେ ଆସୁଛେ କହିଲେ, ଆମେ ତାର ଟିକେ ଲେଟ୍‌ରେ ଆସିଛୁ ଇନକେ। ଇନକେ ଆସିଲା ବେଲେ ଦେଖିଲୁ ବେଲେ ଆମକୁ ପିଟା ମରା କଲେ, ଖେଦି ନେଇକରି ପଠେଇ ନେଲେ ଇଆଡ଼କେ, ଆମକୁ ଆସି ନି ଦେଇ ପାସ୍‌କେ। ଆଉ ପିଟି ପିଟି ମାରି ନେଇଯାଅନ୍? ହଁ, ପିଟି ପିଟି ପୁରା ମାରି ନେଇଯାଅନ୍। ମାରି ନେଇକରି NHର ସାଇଡ୍‌ରେ ପକେଇ ନେଇ NHର ସାଇଡ୍‌ରେ ପକେଇ ନେଇଯାଅନ୍, ପିଟି ପିଟି ମାରି ନେଇଯାଅନ୍। ବାଇକ୍ ଯେତେବେଲେ ଆମେ ଇନକେ ଆମର ପିଲା ଆଇଲେ ବାଇକ୍ ବି ନିଥେଇ, ଇହାଦେ ଆନିକରି ସକାଲେ ଥୁଇ ନେଇଯାଅନ୍ ବାଇକ୍‌ଟା ବି। ଇ ଘଟଣାରେ ଭାଇ ଯେନ୍ କହୁଛନ୍, ଆର୍ ବି 15, 20, 30 ଜଣ ସାମିଲ ଅଛନ୍? ହଁ, ଅଛନ୍। ଥିଲେ ସେ ପିଲାମାନଙ୍କୁ ଦେଖିଲେ ଚିହ୍ନବ କେଁ? ହଁ, ଦେଖିଲେ ଚିହ୍ନମୁ ଯେ। ମୁଖ୍ୟ ଲୋକ ଯିଏ ତାହାକେ ଚିହ୍ନା ହେଇଛେ? ହଁ। ଦେବାନନ୍ଦ ବୋଲବାର। ହଁ। ଆଚ୍ଛା ଭାଇ, ତମେ ବି ଥିଲ, କାଣା ହେଲା ଆକ୍ଚୁଆଲ ଘଟଣାଟା? ଜୟ ଶ୍ରୀ ରାମ। ଥିଲେ ଆମେ ଆସୁଥିଲୁ ବେଲେ ଏନୁ ନି। ରାତି ଦେଖି ଯାଇଥିଲ ଯାତ୍ରା ଦେଖି? ହଁ, ଯାତ୍ରା ଦେଖି। ବେଲେ ଏଇ ଅଜିତକେ ଡାକିକରି ଗଲେ, ଦେବାନନ୍ଦ ଡାକି ଗଲେ? ହଁ, ଡାକି ଗଲେ। ତମେ ଫେର ସାଙ୍ଗେ ସାଙ୍ଗେ ସବକର ପାଞ୍ଚ ଛଅ ଜଣ ଥିଲ? ହଁ, ଟିକେ ଛାଡ଼ି ଗଲେ ଆସିଲୁ। ତମେ ଆସିଲା ବେଲକେ ପିଟୁଥାନ୍? ପିଟୁ, ହଁ। ମନା ନାଇଁ କରି? ମନା କଲୁ ଯେ ଆମକୁ ବି ପିଟି ବସଲେ ବେଲେ ଆମେ ବି ପଲାଲୁ। ପଥର ବି ମାରଲେ। ପଥର ବି ମାରଲେ। ଆଚ୍ଛା, ଆପଣମାନେ କାଣା ଚାହୁଁଛନ୍? ଇହାଦେ ଯେନ୍ ପୋଲିସ ଆସିକରି ଇନଭେଷ୍ଟିଗେଟ, ଏସଡିପିଓ ଆସିଥିଲେ, ବରଗଡ଼ ଏସି ଅଛନ୍, ସହେଲା ଏସି ବି ଆଇଛନ୍। ଆର୍ ସେମାନେ କହୁଛନ୍, ଯାହା ଆମେ ଶୁନୁଛୁଁ ଯେ ପ୍ରତ୍ୟେକ ଲୋକକୁ ଧରାଯିବା, ଛଡ଼ା ନାଇଁ ଯା କାହାକୁ ବୋଲିକରି। ଆପଣମାନଙ୍କର ଦାବି କାଣା ରହୁଛେ? କାହାକୁ ଛଡ଼ା ନାଇଁ ଯାଉ, ଯେ ବି ଏଥି ଭିତରେ ଇନଭଲ୍ଭ ଅଛନ୍, କାହାକୁ ଛଡ଼ା ନାଇଁ ଯାଉ। କାଣା କହୁଛନ୍ ଆଜ୍ଞା? ଆମେ ବି ହେ କଥା କହୁଛୁଁ। ଆପଣ କାଁ ବୋଲଛନ୍? ଯେତେ ଜଲଦି ହେବା ସେ ତାକୁ ଧରୁନ୍। ଯେନ୍ ଯେନ୍ ମାନେ ବି ଆସାମୀ ଅନ୍, ତାହାକୁ ଧରିକରି ଧରା ନାଇଁ ଯିବା ବେଲେ ରୋଡ ରାସ୍ତାକେ ଆମେ ପୋଲିସ ଆଜ୍ଞା ମାନେ ଆସିକରି ସେହି ମର୍ଡର ଜାଗାକେ ସିଲ୍ କରିଛନ୍। ସେଇ ଭିତରେ ମର୍ଡର ହେଇଛେ ଆଜ୍ଞା। ସେ ଯେନ୍ ବାଇକ୍ ଦୁଇଟା ଅଛେ ଦେଖୁନ୍, ଇ ବାଇକ୍ ନେଇ ଯାଇଥିଲେ ରାତି ବୋଲଛନ୍, ସକାଲେ ଆନିକରି ପୁଣି ଥୁଇ ନେଇଛନ୍। ଇଟା ସେହି ଜାଗା ଏ ମୋର ପ୍ରିୟ ଦର୍ଶକ ବନ୍ଧୁ, ଇଟା ସିଧା କେନପାଲିକେ ଯାଇଛେ। ଆର୍ ଇ ସାଇଡ୍‌କେ ଆମେ ଯେନ୍ ଦେଖଉଛୁଁ ଆପଣମାନକୁ, ଦେଖିନଉନ୍, ସେ ପିଲାଟା ଜୀବନ ଭୟରେ ପଲେଇଛନ୍, ଦୌଡ଼ିତେ ଇ ରୁଡ଼େ ରୁଡ଼େ ପଲେଇଛନ୍। ଆର୍ ଇମାନେ ପିଟତେଲ୍ ଯାଇଛନ୍, ଯେନ୍ଟା କି ବାଟ ଯାକି ରକତ ପଡ଼ିଛେ, ବାଟ ଯାକିର ପଡ଼ିଛେ ଆଜ୍ଞା। ହେଟା ଦେଖୁନ୍, ବାଟ ଏନ୍ ପୁରା ସ୍ୱତଃ ଇହାଦେ ଦହ ଦହ ରକତ ପଡ଼ିଛେ, ଇ ଜାଗାନୁ ରକତ ଠିପତେଲ୍ ଯାଇଛେ। ଆରୁ ଆଗକେ ପଲେଇଛନ୍, ଇଟା ସେହି ସ୍ପଟ ଏ, ପଥରରେ ବି ଠେସିଛନ୍, ଇଥିରେ ବ୍ଲଡ ଲାଗିଛେ ଦେଖୁନ୍। ଆଗକେ ବଢ଼ିଛନ୍, ଆଗକେ ଦେଖିବେ। ଚାଲୁନ୍, ଆପଣ ଭିଡିଓରେ ବନି ରହୁନ୍। ଯେ ଇଏ ଦୌଡ଼ିତେଲ୍ ଜୀବନ ବ୍ୟାକୁଲରେ ପଲେଇଛନ୍ ରୁଡ଼େ ରୁଡ଼େ ଆଗକେ। ଇଟା ତାକର କରିଆ ପଡ଼ିଛେ ଆଜ୍ଞା, ଦେଖୁନ୍। ଇଟା ସାଇଣ୍ଟିଫିକ ଟିମ୍‌କେ ୱେଟ୍ କରିଛନ୍ ପୋଲିସ ବାଲେ, ଇଥିକେ ରକତ ଲାଗିଛେ। ଇଟା ସାଇଣ୍ଟିଫିକ ଟିମ୍ ଆଇଲେ କୁକୁର ବି ଅନା ହେଇଛେ, ସେଟା ଶୁଙ୍ଘି କରି ଯିବା ବୋଲି। ଇଟା ସେ ଯେ ମର୍ଡର ହେଇଛନ୍ ତାକର କରିଆ ପଡ଼ିଛେ, ଦେଖୁନ୍ ଆପଣଙ୍କର ସାମ୍ନାରେ ରହୁଛେ ଆଜ୍ଞା। ଇଟା ସେହି କରିଆ ବ୍ଲଡ ସରସର ଲାଗିଛେ, ଜୀବନ ବ୍ୟାକୁଲରେ ପଲେଇଛନ୍ କେନପାଲି ରୁଡ଼େ ଆଗକେ। ଆର୍ ଇ ଜାଗା ସବୁ ରକତ ସରସର ହେଇଛେ ଆଜ୍ଞା। ଆର୍ ଇନୁ ସେ କରିଆଟା ପଡ଼ିଛେ। ଜୀବନ ବ୍ୟାକୁଲରେ ମୃତକ ବ୍ୟକ୍ତି ଜଣକ ଦୌଡ଼ିତେଲ୍ ପଲେଇଛନ୍ ଆଜ୍ଞା ଏଇ ରାସ୍ତାରେ। ଇଟା ସେହି କରଲା ବେହେରା ଦେଖୁନ୍, ସବୁ ରାଞ୍ଜ ମାନେ ଧୁରକୁଟା ଧୁମ୍ ପଡ଼ିଛେ, ଇନୁ ବୁଟ ପଡ଼ିଛେ, ପିନ୍ଧିଥିବାର ଘଡ଼ି ବି ରକତ ସରସର ହେଇକରି ପଡ଼ିଛେ। ଆର୍ କରଲା ବେହେରର ଅବସ୍ଥା ଆପଣମାନେ ଦେଖୁଥିବେ।